ହାଏ ଫ୍ରେଣ୍ଡ, ଜୟ ମା ସମଲେଇ। ମୁଇଁ ଭଲ୍ ଅଛେଁ, ଆପଣମାନେ ବି ଭଲ୍ ଥିବେ ଆଶା କରୁଛେଁ। ଆଜିର ବ୍ଲଗ୍ଟା ଆଜି ଆମେ ଇନୁ ଷ୍ଟାର୍ଟ କର୍ମା। ଆଉ ଦେଖ, ମୁଇଁ ବଇଛେଁ ଘରେ, ଇଟା ଗାଧି ଗୁଧା ସାରିଲି, ଆଉ ନାସ୍ତା ଖାଇକି ଇଟା ବସିଛେଁ। ଇଟା ଆମର୍ ସେଟା ନିନି ଘରେ, ତାଙ୍କର୍ ରୁମ୍ରେ ଇଟା। ଆମର୍ ନିନି ତ କେନ୍ତା ଖେଲୁଛେ ଦେଖେଇଦେମି ତମକୁ, ଦେଖ, ହେଲା। ଆଉ ଆଜି ତ କାହିଁ ତ ନାଇଁ ଯିବାର ପ୍ରୋଗ୍ରାମ୍ ତ ନାଇଁ ନ ଆଜିକା, ଫିର୍ ବି ଦେଖମା। ଆଜି ହେଲା ଶନିବାରଟା, ଭଞ୍ଜା ମାନେ ବି ନାଇନ ସ୍କୁଲ, ଇ ଘରେ ସ୍କୁଲ ଯାଇଛନ୍, ଆସଲେ ଭଞ୍ଜା ମାନଙ୍କର ସାଙ୍ଗେ ଭିଡ଼ିଓଟେ ବନାମା। ଆଉ ଆଜିକା ଦେଖୁଁ କିଛି ଗୁଟେ ସ୍ପେଶାଲ କର୍ମା, ଆଉ ତମମାନଙ୍କର ଲାଗି କର୍ମା। ତମମାନଙ୍କର ଖାଲି ଏତେ, ଖାଲି ମତେ ଏତେ ଦରକାର ଯେ ତମମାନଙ୍କର ଖାଲି ସବୁବେଳେ ସପୋର୍ଟ ମିଲୁଥାଉ ମତେ। ଏତେ ଖାଲି ଦରକାର, ମତେ କିଛି ଦରକାର ନାଇଁ। ଆର୍ କିଛି ବି କାଣା ଯଦି ଭୁଲ ହଉଛେ, କାଣା ହଉଛେ, ହେଲା, ଆପଣମାନେ ସମସ୍ତେ ସବୁ କିଛି କହୁନ୍। କିଛି ବି ମୋର୍ ଭୁଲ ହଉଛେ କି ଇଟା ନାଇଁ ହେଲା, ଇନ୍ତା କଲେ ଭଲ୍ ହେବା, ଇଟା ହେବା, ସବୁ କିଛି ମତେ କହ। ମୁଇଁ ସେଟା କର୍ମି, ସେଟା ସଂଶୋଧନ କର୍ମି। ମୁଇଁ ଇଟା ନାଇଁ ଯେ ମୁଇଁ ସବୁ ଠିକ୍ କହୁଛେଁ, ଭୁଲ ତ ହେବା, ବାକି କେନ୍ତା କାଣା ସେଟା ଠିକ୍ ହେଇପାରବା, ସେଟା ସବୁ କମେଣ୍ଟ ଦ୍ୱାରା ମତେ ସବୁ କୁହ, ବତାଅ ଯେ ମୁଇଁ ସେ ହିସାବେ ଫେର୍ କର୍ମି, ସୁଧରାମି ମୋର୍ ଭୁଲ୍କେ, ସବୁ ବନାମା ଏତକର୍। ଆରୁ ମୁଇଁ ତ ଆଶା କରୁଛେଁ କି ଯେ ସବ୍ ମୋର୍ ଇଟା ଭଲ୍ ଲାଗୁତା ଭାବୁଛେଁ, ବାକି ଫେର୍ କେନ୍ତା ଲାଗୁତା କହି, ଯେତେ ବି ଭିଡ଼ିଓ ମାନେ ଛାଡ଼ିଛେଁ, ବ୍ଲଗ୍ ମାନେ। ଆଉ କାଣା କହେମି ଆରୁ, ଆଜିକା ଦେଖୁଁ ଫେର୍ ଆଗକେ କେନ୍ତା କେନ୍ତା ଭଲ୍ ଭଲ୍ ଭିଡ଼ିଓ ମାନେ ଛାଡ଼ବାର୍ ଚେଷ୍ଟା କର୍ମା। ଆମର୍ ନିନି କେନ୍ତା ଦୁଷ୍ଟ ହଉଛେ, ଦେଖ, ଦେଖ। ଏ ବେଟା, ଏ, ଆ ଦେ, ଆ ଦେ, ଆ ଦେ। ଏନେ ବସେ ଦେ। ଏନେ ବସେ ଦେ, ଏନେ ବସା, ଏନେ ବସେ ଦେ। ଓ ବେଟା, ଆଦରେ। ଓ ବେଟା, ଏ, ଏ, ନିନି, ଏ, ମୋବାଇଲ ଦା, ମୋବାଇଲ ଦା, ମୋବାଇଲ ଦା, ଆରେ ମୋବାଇଲ, ମୋବାଇଲ। ଅଛି। ନାଇଁ ତ, ଯେନ୍ ଅରେଷ୍ଟି କରୁଛି ତ ଦେଖଲ ତ ଭିଡ଼ିଓ କେନ୍ତା ଯେ। ଏହା ଦେଖ ତ, ପୁରା ସୁତର ଛୁଆ ବି ଅଛେ, କେନ୍ତା ଖାଉଛି ଯେ ଛୁଆ। ଦେଖ, ପୁରା ସୁତର ଛୁଆ ବଲବ ଆମର୍ ନିନି କି। କେତେ ଶାନ୍ତିରେ ଖାଉଛେ। ଆର୍ ଆମର୍ ନିନିର ତାର୍ ମା ବାପା ସ୍କୁଲ ଯାଇଛନ୍। କାଏଁ ଆମର୍ ନିନିର ମା ବାପା ଦୁଇ ଜଣ ହେଲେ ଟିଚର। ଆଉ ଇଟା ସେ ନାନୀ ଇଟା ଧରିଛେ ଇଟା ଆମର୍ ନିନି କି। ଆଉ ଦେଖୁଛ ତ ଇଟା କେନ୍ତା ସବୁ ହଉଛେ। ପୁରାପୁରି କେତେ ସୁତର ଭଳିଆ କେନ୍ତା ଖେଲି ଖେଲି ଖାଉଛେ ଦେଖୁଛ କେଁ? ଖାଇଲା, ଖାଇ, ଛୁଆ ଖାଇଲା କି ନାଇଁ କହନ ପୁରାପୁରି। କେତେ ଦେଖୁଛ? ଆ ଦେ। ଦେଖିଦେ ଇଆଡ଼େ ନିନି, ଦେଖିଦେ। ଦେଖିଦେ, ଦେଖିଦେ, ଆମ ନିନି। ଏ ବେଟା, ବୁଲି ମା, ବୁଲି, ବୁଲି। ବୁଲି ଯିବୁ। ହେଁ? ନାଇଁ ଦେ ବୋଲେ ଦେ, ମୁହଁ ଟିକେ ହଲେଇ ଦେ। ନାଇଁ, ନାଇଁ। ନାଇଁ, ନାଇଁ କହିଦେ। ବେ, ଠିକ୍। ଆମ ନିନି ଜାନିଲାନ। क्या बात। ଖା, ହଁ, ଖା, ଖା, ତୁଇ ଖା, ତୁଇ ଖା ରେ ମା, ତୁଇ ଖା। ଦେଖ, ଇଟା ଆମେ ଇହାଦେ ବେଲବୁଡ଼ା ଇଟା ଅଛୁଁ। ଆମର୍ ନିନି ଦେଖ ଇଟା ବସି ଦେଖ ନା। ଏ ନିନି, ଏ ଇଆଡ଼େ ଦେଖ, ଇଆଡ଼େ ଦେଖ। ଦେଖ, ଦେଖ। ହେ ଦେଖ ରେ, ହେ ଦେଖ। ମତେ ଦେଖ ଏ ଛୁଆ। ଇଆଡ଼େ ଦେଖ, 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 ଦେଖ। ଦେଖ, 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 ଦେଖ। ଆ ଦେ, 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 ଦେ। କାହା ସାଙ୍ଗେ ପାଇଯାଇଛୁ? ନାନୀ ବୋଲେ। ନାନୀ ବୋଲେ। କାହା ସାଙ୍ଗେ ପାଇଯାଇଛୁ? ହାଇ ଲାଗନ? ଲୁଭଲା ଲାଗୁଛି। ହେଁ? ଦେଖ, ଆମର ଏଇନା ଖୁଜେଇ ହଉଛି, ଖୁଜେଇ। ଆଏ। ଇଆଡ଼େ ଦେଖ ବେଟା, ଏ ବେଟା, ଇଆଡ଼େ ଦେଖ। ବେଲେ ଆଜି ତ ଆରୁ ମୁଇଁ କାହିଁ କିଛି ଯାଇ ନାଇଁ ପାରିଲିନ। ଆଜି ଟିକେ ଘରେ ପାର୍ସଲ କାମ ଥିଲା, ବେଲେ ଆଜି ଭିଡ଼ିଓ ବି ବନେଇ ନାଇଁ ହେଲା। ବେଲେ ଆଜି ଜଷ୍ଟ ଖାଲି ଟିକେ ହେଟା ଭିଡ଼ିଓ କଲି, ଆମର୍ ନିନିଟା ଏଇଟା କରିଛେଁ ଏଇଟା ଯେନ୍। ଆଉ ଫେର୍ କାଲକେ ଫେର୍ ନେକ୍ସଟ ଫେର୍ ନୂଆ ଭିଡ଼ିଓ ଛାଡ଼ମା, ଭଲ୍ ଭଲ୍ ଭିଡ଼ିଓ, ଫେର୍ ଭଲ୍ ଭିଡ଼ିଓ ଗୁଟେ ଅଛେ, ନୂଆ କଣ୍ଟେଣ୍ଟ। ବେଲେ ଆଜି ମୁଇଁ ଏତ୍କି ଇଟା କହୁଛେଁ, ଆଉ ଏତେ କହୁଛେଁ କି ଯେ ଭଲ୍, ଆଜି ଦିନଟା, ଆଜିରଟା, ଆଜି ଲାଗି ମାଫ କରବ ମତେ। ବାକି ଆଗକେ ଭଲ୍ ଭଲ୍ ଭିଡ଼ିଓ ମାନେ ଛାଡ଼ମା। ଆଉ କାଣା ଗୋଟେ ଖାଉଛେ ଭାବୁଥ ନେ, ଅଦା ଖାଉଛେ, କିଛି ନାଇଁ ହେନ୍ତା ନାଇଁ। ଆଉ ମୁଇଁ ପାନ୍ ପୁଡ଼ା ହେନ୍ତା କିଛି ନାଇଁ ଖାଏ। ଆଉ ଆଜି ମୁଇଁ ଏତ୍କି କହୁଛେଁ ଆଜିର ବ୍ଲଗ୍ରେ। ଆଉ ଜୁହାର, ଜୟ ମା ସମଲେଇ। ଆଉ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦିଅ ଟିକେ, ସବସ୍କ୍ରାଇବ୍ ଟିକେ ସ୍ଲୋ ହଉଛେ ଟିକେ। ଆପଣମାନେ ଟିକେ ସବସ୍କ୍ରାଇବ୍ ଜଲ୍ଦି କରିଦେଲେ ହେତ୍କି ଟିକେ ଯେତେ ସବସ୍କ୍ରାଇବ୍ କରବ ହେତେ ଇଣ୍ଟରେଷ୍ଟ ଲାଗ୍ବା ଟିକେ ଆମକୁ। ଆଉ ଭିଡ଼ିଓକେ ଲାଷ୍ଟ ତକ୍ ଦେଖ ଆଉ ଲାଇକ୍ କର। ଜୟ। ଜୟ ମା ସମଲେଇ, ଜୁହାର।